ତ ଭାଇମାନେ, ଏଟା ଭାତ୍, ଦାଏଲ୍, ଆଲୁ ଭଜା, ପିଆଜ୍ ପଡ଼ିଛେ, କଞ୍ଚା ମିର୍ଚା ଗୁଟା ଗୁଟା ପଡ଼ିଛେ, କଞ୍ଚା ପିଆଜ୍ ବି ଅଛେ ସାଙ୍ଗେ। ଦେଖ, ଏଟା ଆଲୁ ଭଜା, ପିଆଜ୍ ଚଟନି ସାଙ୍ଗେ। ଚଟନିଟା ପାତଲଘଣ୍ଟା, ଟିକେ ଆମୁଲ୍, ନୁନ୍, ଲେସୁନ୍, ଏନ୍ତା କରି ପଡ଼ିଛେ, ନୁନ୍ ନୁନା ଦେଇକିରି। ଆଉ ଏଟା ରାହେଡ଼ ଦାଏଲ୍, ଜିରା, ପାତଲଘଣ୍ଟା ଆଉ ପିଆଜ୍ ଦେଇକିରି ପରଝିଲା ହେଇଛେ। କଞ୍ଚା ମିର୍ଚା ଉପରେ ପକେଇଥିଲି ଆଲୁ ଭଜାର, ହାଲକା ଭାଜି ହେଇଛେ ତେଲେ, ଆର୍ ନୁନ୍ ଟିକେ ଟିକେ ଲାଗିଛେ ବି। ଚଟ୍ କରୁଛେ ଖାଇଲେ। କେନ୍ତା ମଜା! ସମ୍ବଲପୁରୀ ଥାଲି ବି କହିପାର, କୋଶଲି ଥାଲି ବି କହିପାର, ଦେଶୀ ଥାଲି କହିପାର, ଘରୁଆ ଥାଲି କହିପାର, ସ୍ୱାଦିଷ୍ଟ ଥାଲି କହିପାର, ଯେନ୍ତା କହେଲେ। ପିଆଜ୍ ଯେନ୍ ପଡ଼ିଛେ, ଦରକଚିଆ ଦରକଚିଆ ଭାଜି ହେଇଛେ, ଯେନ୍ ମଜା, ଓହୋ! ଖାଇଲେ ଜାନବ। ସୁରଷୋ ପଡ଼ିଛେ ଆର୍ ଜିରା ଦୁଇଟା ପଡ଼ିଛେ ଆଲୁ ଭଜାଥି। କମ୍ ଗ୍ୟାସ୍ରେ, କମ୍ ଆଞ୍ଚରେ ପାଏନ୍ ବେଲଟେ ଭାଜି ହେଇଛେ, ମସମସା ହେଇଛେ ଭଜାଟା। ଖାଇଲେ ଜାନବ ସ୍ୱାଦ୍ କେନ୍ତା ଲାଗୁଛେ ଯେ। ଏଟା ଆଜି ଥିଲା ସ୍ପେସିଆଲ୍। ତ ମିର୍ଚା, ଓହୋ! ଯେତ୍କି ଖାଇଲେ ହେତ୍କି ଖାଇଥିମି ତାର୍ ଲାଗୁଛେ, ଯାହା ଖାଇଲେ ହେତ୍କି ଭୋକ୍ କରୁଛେ। ଯଦି ଭିଡିଓଟା ଭଲ୍ ଲାଗଲା ବେଲେ ସେୟାର କରବେ ଆଉ ଲାଇକ୍ ଜରୁର କରବେ। ଆଉ ଭିଡିଓ ଆଏବା ଆଉ ତାର୍ କେ ତାର୍।